ପ୍ରସିଦ୍ଧ ଶିବପୀଠ ହୁମା ବକ୍ର ମନ୍ଦିର, ବାବା ବିମଲେଶ୍ୱର ମହାଦେବଙ୍କ ମନ୍ଦିର, ଓଡ଼ିଶା ପର୍ଯ୍ୟଟନର ଗୁଟେ ମୁଖ୍ୟ ସ୍ଥାନ। ହୁମା ମନ୍ଦିରକେ ଆଏବାର୍ ଲାଗି ହେଲେ ସମ୍ବଲପୁରନୁ ସୋନପୁର ଗଲା ବେଲକେ ହୁମା ମନ୍ଦିରଟା ପଡ଼ସି। ସମ୍ବଲପୁରନୁ ହୁମା ମନ୍ଦିର ପାଖାପାଖି 20ରୁ 25 କିଲୋମିଟର। ଠାନୁ ମନ୍ଦିରର ଦୂରତା ହେଲା 3 କିଲୋମିଟର। ଇ ବକ୍ର ମନ୍ଦିରକେ ସମ୍ବଲପୁରର ପ୍ରଥମ ରାଜା, ରାଜା ବଳରାମ ଦେବ ନିର୍ମାଣ କରେଇଥିଲେ। ମନ୍ଦିରର ନିର୍ମାଣ କାମଟା 1545 ସାଲରୁ ଆରମ୍ଭ ହେଇକିରି 1560 ସାଲରେ ସମାପ୍ତ ହେଇଥିଲା। ମନ୍ଦିରର ଲମ୍ବା 200 ଫୁଟ ଥିବା ବେଲକେ ମନ୍ଦିରର ଚଉଡ଼ା 120 ଫୁଟ ଅଛେ। ଆହୁରି ଗୁଟେ କଥା ଶୁନବାର୍‌କେ ମିଲସି ଯେ ଇ ମନ୍ଦିରକେ ବିଶ୍ୱକର୍ମା ବାବା ନିଜେ ତିଆର କରିଥିଲେ ବୋଲି। ମନ୍ଦିରର କିମ୍ବଦନ୍ତୀଟାକେ ଯଦି ଆମେ ଦେଖବାର୍‌କେ ଯିମା, ସ୍ଥାନୀୟ ଲୋକମାନଙ୍କର କହେବାର୍ ହିସାବେ ଇ ମନ୍ଦିର ଜାଗାଟା ଆଗ ଗୁଟେ ପଡ଼ିଆ ଟାଇପର ଥିଲା। ଇଠାନ୍‌କେ ପପଙ୍ଗା ଜମିଦାରଙ୍କର ଗୁଟେ କାଲି ଗାଈ ନଦୀ ପାର୍ ହେଇକିରି ସବୁଦିନ ଆସୁଥିଲା। ଗାଈ ଚରାଲିଟା ଦିନେ ଗାଈର ଉପରେ ସନ୍ଦେହ କରିକରି ଗାଈର ପଛେ ପଛେ ମହାନଦୀ ପାର୍ ହେଇକିରି ଆସିକିରି ଦେଖଲା ଯେ ଗାଈଟା ଗୁଟେ ଜାଗାନ ଠିଆ ହେଇଦେଲା ପରେ ତାର୍ କ୍ଷୀରଟା ଆପେ ଆପେ ଝରି ପଡୁଛେ। ଆଉ ସେ କ୍ଷୀରଟା ଯେନ୍ ଜାଗାରେ ଝରି ପଡୁଛେ, ସେଠାନେ ଗୁଟେ ଶିବଲିଙ୍ଗଟେ ଅଛେ। ସେ ଦିନ ଠାନୁ ମହାଦେବ ଶିବଙ୍କର ପୂଜା ଅର୍ଚ୍ଚନା ଏଠାନେ ଆରମ୍ଭ କରାଯାଇଛେ। ଆମର୍ ହୁମା ବକ୍ର ମନ୍ଦିରର ଗୁଟେ ନିଆରା ଉପଭୋଗ ଇ କୋଡ଼ୋ ମାଛ୍ ମାନେ। ମହାନଦୀରେ ଇ କୋଡ଼ୋ ମାଛ୍ ମାନେ ପୁରା ପାଖେ ଆସିକିରି ଇଠାନେ ସବୁବେଲେ ବୁଲୁଥିସନ୍। ଇନ ଯେତେବେଲେ ବି ପର୍ଯ୍ୟଟକ ମାନେ ଆଏସନ୍, ସବୁବେଲେ ଇତାକୁ ଖାଇବାରଟା ଇନ ଦିଆହେସି। ଖାଇବାରଟା ଦେଇକିରି ଇତାକର ଗୁଟେ ଉଷଦ ଆନନ୍ଦ ଟାଇପର ଗୁଟେ ମନୋରମ ଦୃଶ୍ୟ ଗୁଟେ ଦେଖବାର୍‌କେ ମିଲସି। ଇତାକୁ ଯଦି ହାତେ ଖୁଆଲେ ବି ଇମାନେ ହାତେ ଆସିକିରି ଖାଉଛନ୍। ଇ ମନ୍ଦିରଟା ଓଡ଼ିଶାର ବଡ଼ ନଦୀ କୁହାଯାଉଥିବା ମହାନଦୀ ଖଣିଥି ଅଛେ। ଇଟା ହଉଛେ ଆମର୍ ଓଡ଼ିଶାର ବଡ଼ ନଦୀ, ଯାହାକେ ଆମେ ମହାନଦୀ ବୋଲି ଜାନିଥିସୁଁ। ଇ ମହାନଦୀ ଖଣିରେ ଆମର୍ ହୁମା ବକ୍ର ମନ୍ଦିରଟା ଅଛେ, ପୁରା ଖଣି ଖଣିରେ ଅଛେ। ପର୍ଯ୍ୟଟକ ମାନେ ଇନ ସବୁବେଲେ ଆଏସନ୍, କିନ୍ତୁ ଏବେ ସରକାରଙ୍କର ଯେନ୍ ଲକଡାଉନ ହେଇଛେ, କରୋନା ଲାଗି, ଯେନ୍ କରୋନା ମହାମାରୀ ଲାଗି ଲକଡାଉନ କରାହେଇଛେ, ସେଥିର୍ ଲାଗି ମନ୍ଦିର ପ୍ରଶାସନ ସମସ୍ତେ ବନ୍ଦ ବି କରିକି ରଖିଛନ୍। ଆଉ ପର୍ଯ୍ୟଟକ ମାନେ ଇହାଦେ ନାଇଁ ଆସବାର୍‌କେ, ନାହେଲେ ଇନ ସବୁବେଲେ ଭିଡ଼ ଭାଡ଼ ଦେଖବାର୍‌କେ ମିଲୁଥିସି। ପର୍ଯ୍ୟଟକ ମାନେ ଆସିକିରି ଇନ ନୌକା ବିହାର ବି କରୁଛନ୍, ନୌକା ବିହାରକେ ଉପଭୋଗ କରୁଛନ୍। ତାପରେ ଆସିକିରି କୋଡ଼ୋ ମାଛ୍ ମାନଙ୍କୁ ସାଙ୍ଗେ ବି ପୁରା ଖାଇବାର ପିଇବାର ଦେଇକିରି ତାଙ୍କ ସାଙ୍ଗେ ଗୁଟେ ମନୋରମ ଦୃଶ୍ୟଟେ ବାହାର କରୁଛନ୍। ମନ୍ଦିର୍ ନ ଗୁଟେ ନିଆରା ଜିନିଷ୍ ଦେଖବାର୍‌କେ ମିଲସି, ଯେନ୍‌ଟା କି ଇନର୍ କୁଡ଼ୋ ମାଛ୍। ଆଶ୍ଚର୍ଯ୍ୟର କଥା ଇଟା ଏ ଯେ ଇ କୁଡ଼ୋ ମାଛ୍ ମାନେ ପର୍ଯ୍ୟଟକ ମାନକର୍ ହାତୁ ଆସିକିରି ଖାଇ ପାରୁଥିବାର ମାଛ ମାନେ ବର୍ଷକର 8 ମାସ୍ ଇଠାନେ ଦେଖା ଯାଏସନ୍, ବାକି 4 ମାସ୍ ଇନ ଦେଖବାର୍‌କେ ମାନେ ନାଇଁ ମିଲେ। ଇଠାନେ ସେ ସବୁଦିନ ମାଛ୍ ମାନଙ୍କର୍ ଲାଗି ଲଡୁ ବିକୁଛନ୍, ନିଜେ ହାତେ ତିଆର୍ କରିକରି ଆନିକରି ଇନ ବସିଛନ୍। ଯେ ଆଇଲେ ପର୍ଯ୍ୟଟକ ମାନେ ମନ୍ଦିର୍କେ ଯେ ଆଉଛନ୍, ମାଛ୍ ମାନଙ୍କୁ ଖୁଆବାର୍ ଲାଗି ସେ ନିଜର୍ ହାତେ ତିଆର୍ କଲା ଲଡୁ ଆନିକରି, ଘରୁ ତିଆର୍ କରିକରି ଆନିକରି ଇନ ବିକୁଛନ୍। ଆସୁନ୍ ଜାନମା ସେ ଲଡୁଟା କେନ୍ତି କରି ବନଉଛନ୍, ଆଉ କେତେ ଟଙ୍କା ସେଥି ରୋଜଗାର କରୁଛନ୍, ଆଉ ମାଛ୍ ମାନଙ୍କୁ ଯେନ୍ ଖୁଅଉଛନ୍ କେତେବେଲେ ତାଙ୍କୁ କାଣା କେନ୍ତା ଫିଲ୍ ହଉଛେ, କେନ୍ତା ତସଲ୍ଲୀ ଲାଗୁଛେ, ସେ ଜିନିଷଟା ପଚରେଇକରି ଦେଖମା ଆସୁନ୍। ନାନୀ, ତୁମର୍ ନାଁ? ଯଜ୍ଞସେନୀ ପାଣ୍ଡେ। ଇନ ତୁମେ କେତେ ଦିନ ହେଲାନ ଲଡୁ ବିକୁଛ? ଆମେ ନା ଲଡୁ ବହୁତ ଦିନ ହେଲାନ, 20 ବରଷ ହେଲାନ ବିକୁଛୁ। ଆଚ୍ଛା, ଇ ଲଡୁଟା ତୁମେ ନିଜର ହାତେ ତିଆର କରଛ କେଁ? ଲଡୁ ଏଟା ସୁଜି, ମଇଦା, ରଙ୍ଗ, ଚିନିକେ ତିଆର କରୁଛୁ। ବିକ୍ରି ବଟା କେନ୍ତା, ଠିକ୍ ଅଛି? ବିକ୍ରି ବଟା ପୁରା ନାଇଁ ହେବାର୍ ଲକଡାଉନ ଲାଗି। ଆଚ୍ଛା, ତୁମର ଯେନ୍ ଲଡୁ ବନାସ, ମାଛ୍ ମାନଙ୍କୁ ତୁମର ଆଡୁ ଖାଇବାର୍କେ ଦେସ କି ନାଇଁ? ଆମର ଆଡୁ ବି ଡେଲି ଖାଇବାକେ ଦେସୁଁ। ଆର୍ ସେ ଲୁକେ ବି ଘିନିକରି ଖୁଆସନ୍। ଆଚ୍ଛା, କି ଭଲ୍ କମାନି ଧମାନି ହେସି ଲଡୁ ବିକିକିରି? ଭଲ୍ କମାନି ହେସି ଲଡୁ ବିକିକରି। ଇଟା ନାଇଁ ହେବାର୍ ଗୋ। ଲକଡାଉନ ଲାଗି ଲୋକ୍ ନାଇଁ ଆବାର୍ ବୋଲିକିରି। ନାଇଁ ହେବାର୍, ନାହେଲେ ବିକ୍ରି ନାଇଁ ହେବାର୍ କି। ଆଚ୍ଛା, ତୁମେ ଇନ ଏକଲା ବିକସ କି ଆଉ କିଏ କିଏ? ଆର୍ ବିକସନ୍ 13-14 ଲୋକ୍। ବେଲେ ଏବେ ଲୋକ୍ ନାଇଁନ ବୋଲିକିରି କେହି ନାଇଁ ଆବାର୍। ଇ 5 ତାରିଖରୁ ଯେନ୍ ଲକଡାଉନ ହେବା ବୋଇଲେ କି ନି, ଆର୍ କେହି ନାଇଁ ବନାଲେ। ଇଟା ମୁଇଁ ଏକା ଏକା ବନାସି, ମାଛ୍ ମାନେ ଭୁକେ ହଉଛନ୍ ବୋଲିକରି ମୁଇଁ ବି ଖୁଆସି, ଲୁକେ ବି ଘିନିକରି ଖୁଆସନ୍। ଆଚ୍ଛା, ତୁମକୁ ମାଛ୍ ମାନଙ୍କୁ ଖୁଆଇକିରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ମହାନଦୀ ଥି ଇ କୁଡ଼ୋ ମାଛ୍ ମାନେ 4 ମାସ୍ ତକ୍ ଯେନ୍ ନାଇଁ ଦେଖାଯାନ୍, ତାର୍ ବି ଗୁଟେ ରହସ୍ୟ ଅଛେ। ଇନର୍ ଲୋକମାନଙ୍କର୍ କହେବାର୍ ହିସାବେ ସେ 4 ମାସ୍ କ ଇମାନେ ମନ୍ଦିରର ଗୁଟେ ସୁଡ଼ଙ୍ଗ ଅଛେ, ଯେନ୍ ସୁଡ଼ଙ୍ଗ ଭିତରକେ ପଶିକରିକି ଇମାନେ ରହିଯାଏସନ୍। କାର୍ତ୍ତିକ ପୁନି ଦିନ ଇ ମାଛମାନଙ୍କୁ ପୂଜା କରବାର୍ ଲାଗି ତାକର୍ ନାଁ ଧରିକରି ଡକା ହେସି। ତାକର୍ ନାଁ ମାନେ ହଉଛେ ସୁନାପିନ୍ଧି, ଗୁନାପିନ୍ଧି, ସାନ ମାକଡ଼ି, ବଡ଼ ମାକଡ଼ି। ଯେନ୍ ଆଡ଼ୁ ବି ଦେଖବେ ଚାରିଆଡ଼ୁ, ସେଟା ଟିକେ ଢଲ୍ଲା ବାଗି ଦିଶୁଛେ, କେନ୍ସି ନା କେନ୍ସି ଦିଗକେ ସେଟା ଗୁଟେ ଢଲି ଯାଇଛେ ବାଗି ଦିଶୁଛେ, ମନ୍ଦିରଟା ତାମାନେ ଉଲ୍ଦି ହେଇଛେ ବାଗି ଦିଶୁଛେ। ସେଥିର୍ ଲାଗି ତାକେ କୁହାଯାଉଛେ ଯେ ଇଟା ଗୁଟେ ବକ୍ର ମନ୍ଦିର ଆଏ ବୋଲିକିରି। ବକ୍ର ମନ୍ଦିରରେ ଭିତରେ ଆହୁରି ବି କେତେ ନା କେତେ ମନ୍ଦିର ଅଛେ, ସେ ମନ୍ଦିର ମାନେ ବି ସବୁ ଟିକେ ଟିକେ ଢଲ୍ଲା ଢଲ୍ଲା ବାଗିର୍ ହେଇଛେ। ସବୁବେଲେ ତାହାକେ ଇ ଢଲ୍ଲା ତାର ଇଏ କରିକିରି ଦେଖାଯାଉଛେ ଯେ ସବୁବେଲେ ଯେନ୍ ସବୁ ମନ୍ଦିର ଗୁଡ଼ାକ ଟିକେ ଟିକେ ଢଲିକିରି ଅଛେ, ସେଥିର୍ ଲାଗି ତାର୍ ନାଁ ଦିଆହେଇଛେ ଏଇଟା ଗୁଟେ ବକ୍ର ମନ୍ଦିର ବୋଲିକିରି। ଆଉ ଏଥିରେ ଗୁଟେ କଥା ଅଛେ ଯେ ଇଟା କେନ୍ସି ମଣିଷ ତିଆରି ନାଇଁ କରି, ଇଟା ବିଶ୍ୱକର୍ମା ବାବା ନିଜେ ହିଁ ଆସିକରି ଭଗବାନ ଶିବଙ୍କର ଲାଗି ମନ୍ଦିରଟା ନିଜେ ଗଢ଼ନ କରିଛନ୍, ମନ୍ଦିରଟାକେ ତିଆରି କରିଛନ୍। ସେଥିର୍ ଲାଗି।